ଦ୍ରୌପଦୀ ଗଲା ରେ, କାନ୍ଦି କାନ୍ଦି ଯମୁନାକେ ଗାଧି ଗଲା ରେ, ବାନ୍ଧି ଗଲା ରେ, ରାଧାକେ ବାନ୍ଧି ଗଲା ରେ, କାନ୍ଦି କାନ୍ଦି ଯମୁନାକେ ଗାଧି ଗଲା ରେ। बोल प्रेम से। बोल राधे श्याम। ଅନ୍ଧାର ଆଗରେ ଦୀପ ଯେନ୍ତା, ବଧିର ଆଗରେ। ଅନ୍ଧାର ଆଗରେ ଦୀପ ଯେନ୍ତା, ବଧିର ଆଗରେ। ମୋର ଠାକୁର ରତ୍ନମାଳା ଦିଅନ୍ତେ ଯେ। ଏ ପିଲେ, ପିଲାମାନେ ହୋ, କୀର୍ତ୍ତନ ଦେଖିଲୁ ତ? କୀର୍ତ୍ତନ ଦେଖିଲୁ କି ନି? ହେନ୍ତା। ଦୁହି ସଲା ମାନେ କାହିଁ ଯାଉଛନ୍ ଯେ ପଚର। ଇଟା ଦୁହି ସଲା ମାନେ। ଓଏ ପୁଏ, କାହିଁ ଯାଉଛ? ପୁରାଣ ଗ୍ରନ୍ଥ ମୁଇଁ ହେଥିର୍ ଲାଗି କହୁଥିଲି, ଇନେ ଜାଣା ହେଲେ ଗୁଟେ ଅଛେ। ଇନେ ଜାଣା ହେଲେ ଅଛେ, ନାହେଲେ ଇ ତାରକ କେ ଉତ୍ପାତ ଦେଖାତା କାଁ ବୋ। ଇନେ ଉଷ ତୁପା ହେଇଛେ। ଉଷ ବେଟା। ଏ ପିଲେ। ହଁ। ପିଲାମାନେ। ହଁ। ମୋର ବନିର ବିଷୟ ଦେଖଲ? ହଁ। ବାବୁରେ। ହରେ ଅନ୍ଧର ପିଲା। क्या बात, क्या बात? ଆମେ ସମ୍ବଲପୁରୀ ଏତ୍କି ବେଲ ତକ ନାଇଁ। ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତୋର ତ ସବୁ ସରିଗଲା। ଧନ ତୋର ଜୀବନ ଗଲା। ଆରେ ଦେଖ, ଦେଖ, ଦେଖ। ଆର୍ ଗୁଟେ କଥା ଆଜ୍ଞା, ଯେ ମତେ ଦନ୍ତରା ଦନ୍ତରା ବୋଲଛେ, ମୋର୍ ଦାଁତ ଅଛେ। ହେଲେ ହେ ଆକ୍ସିଡେଣ୍ଟ ହେଇକରି ହେତର ଆଘର ଦାଁତ କିଛି ନାଇଁ, ହେଟା ଲାଗିଛେ ଖାଲି ପ୍ଲାଷ୍ଟିକରଟା ହେଟା। ହେଟା ଜାନିଛ କି ନି? ଜାନିଛ ତ? ହେଟା ପ୍ଲାଷ୍ଟିକରଟା ଖୋଜା ହେଇଛେ। ଆରେ ଦେଖ, ଦେଖ, ଦେଖ। ଏ ପିଲେ। ଓ। ହରେ ଅନ୍ଧର ପିଲା। ବାବୁରେ। ହଁ। ସେମାନେ କହୁଥିଲେ, ଇନେ ଓଡ଼ିଶୀ ପ୍ରେମୀ, ଚମ୍ପୁ ପ୍ରେମୀ, ସବୁ ପ୍ରେମୀ ଅଛନ୍ ବୋଲିକିରି ବାବୁ। ଏ ପିଲେ। ହଁ। କେନ୍ତା ଅଛ ବାବୁ? କେନ୍ତା ଅଛ ବା? ଇନେ କାଁ ହେଇଛେ ବାବୁ? କାଁ ହେଇଛେ? ସେ ପ୍ରେମମୟୀ ରାଧା। ହଁ। କୃଷ୍ଣଙ୍କୁ କାଁ ବୋଲୁଛେ ବାବୁ? କାଁ ବୋଲୁଛେ? ଏ ମତେ ସାରି ଦେଲା, ସାରି ଦେଲା ରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ମତେ ସାରି ଦେଲା, ସାରି ଦେଲା ରେ। क्या बात, क्या बात! ଇ ସୁରୁ ପିଲା, ଇ ଟିକେ ପିଲା। ଇ ଡବଲ ଇଞ୍ଜିନ। ଇ ଡବଲ ଇଞ୍ଜିନ ଯାହା କଲା। ଏ ମତେ ସାରି ଦେଲା, ସାରି ଦେଲା ମା। ଇ ସୁରୁ ପିଲା, ଇ ଟିକେ ପିଲା, ଇ ଡବଲ ଇଞ୍ଜିନ ଯାହା କଲା। ବାବୁରେ, ମୁଇଁ ଗୁଟେ ପ୍ରଶ୍ନ କରିଥିଲି, ଇଗିଡ଼ି କଲି ଯୁଗର କଥା ପଡ଼ିଛେ ବାବୁ। ହଁ। କଲି ଯୁଗେ ଭଗବାନ ଦାରୁ ବ୍ରହ୍ମ ହେଇକିରି, ହଁ, ଯେତେବେଲେ ଦ୍ୱାପର ଯୁଗ ସରି ଯାଇଛେ ବାବୁ, ହଁ, ତାରପରେ ଦାରୁ ବ୍ରହ୍ମ ହେଇକିରି ବାବୁ ଅବତାର ନେଇଛନ୍। ଭଗବାନ ଦେହତ୍ୟାଗ କରିଛନ୍। ତାରପରେ ଏକରେ ଅବତାର ନେଇଛନ୍। ବେଶ। ଆର୍ ଭକ୍ତ ମାନଙ୍କୁ ତାରବା ଲାଗି ବାବୁ, ହଁ, ତାଙ୍କର ମୁକ୍ତି ଲାଗି ସେ ଅବତାର ନେଇଛନ୍ ବାବୁ। ଶ୍ରୀ ଗୁଣ୍ଡିଚା ରଥଯାତ୍ରା। ସତ୍ୟ ଯୁଗରେ ପ୍ରହ୍ଲାଦ କରିଥିଲେ ବୋଲୁଛେ। ହଁ, ହଁ, ହଁ। କେନ୍ ବହିରେ ଅଛେ ବୋ ତମରଟା? କାଣା ହଉଛ ରେ? କାଣା ହେସ ରେ? ଦାଦା ଭାଇ ମାନଙ୍କୁ ଡାକିଦେଲୁ। ହଁ, ହଁ। ଆର୍ ବିଷୟ ସରିଗଲା। ଆର୍ ଗୁଟେ କଥା ଆଜ୍ଞା, ଏ ମା ଶୁନ ତ ଇଆଡ଼େ। ଆର୍ ଗୁଟେ କଥା ଆଜ୍ଞା ବିଚାର କରବେ ଯେ ଜଗନ୍ନାଥଙ୍କର ଶ୍ଲୋକ କହୁଛେ ବୁଝେ, କାଣା ବୁଝେ, ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱଧରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗಂ ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିର୍ବ୍ରହ୍ମାନଂ ଗମ୍ୟଂ ବନ୍ଦେ ବିଷ୍ଣୁ ଭବଭୟହରଂ ସର୍ବଲୋକୈକନାଥ। ଇଟା କାଣା? ଇଟା କାର ଶ୍ଲୋକ? ଇଟା ହଉଛେ ବିଷ୍ଣୁଙ୍କର ଶ୍ଲୋକ ଇଟା। ଇଟା କାର ଶ୍ଲୋକ? ଇଟା ଫେର बाप बाप होता है, बेटा बेटा होता है। ବାବୁରେ, ହଁ, ହଁ। କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ? କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହଉଛୁ କେତେ? କେତେ? ଏ ବିଲେ, ହଁ। ମୁଇଁ ଗୁରୁର ପୁଅ ବୋଇଲେ କରି ଚିହ୍ନବେ ତମକୁ? ହଁ, ହଁ। ହାଁ? ତୁଇ ନାଇଁ କହ ତାକେ କିଛି। କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ? କୁକୁରା ବାଗିରି ମୁରକୁଟି ଦେବି, ନାଇଁ ଚିହ୍ନିଛୁ ମତେ। ଡୁମରିର ମୁଇଁ ପଦ୍ମିନୀ। ହଁ। ମୁଇଁ ଡୁମରିର ପଦ୍ମିନୀ। ମତେ କା ନାଇଁ ଚିହ୍ନି, ନାଇଁ ଚିହ୍ନି ତୁଇ? ରେଡ଼େଇ ଦେମି ଯେ ଲବର ଲଖା ଲମି ଯିବୁ, ଜାନଛୁ କି? ଯିବୁ, ଜାନଛୁ କି? ଏ କିରେ ପୁଲା ଭକ୍ତି ମଟର, କେନ୍ ପଡ଼ାରେ ତୋର ଘର? ଆର୍ ଯଦି ନାଇଁ ମିଲବାର ଘର ଫର ବାଲା, କପଡ଼ା କାଚି କାଚି ମର। ତୋର କାବା ହେଇଯିବୁ। ବାବୁରେ। ହଁ, ହଁ। ସତ୍ୟ ଯୁଗରେ ହଁ, ହଁ। ପ୍ରହ୍ଲାଦ ରଥ କରିଥିଲେ ବୋଲୁଛେ। ସତ୍ କଥା ଏଟା ହେଇଥିବା, ତାର ବହିରେ ଲେଖା ହେଇଛେ। ଆର୍ ଗୁଟେ କଥା ଆଜ୍ଞା, ଯେ ପ୍ରଶ୍ନ ପଚାରିଥିଲେ ଯେତେବେଲେ ମୁଇଁ ଉତ୍ତର ଦେଇଥିଲି। ଯଦି ମୋରଟା ଫେଲ୍ ହେଲା, ରାଇଟଟା କହବାର କଥା କି ନି? ରବି, ଇଟା କାଣା ହଉଛେ ଇନେ? ଜାଣା ହେଲେ ଅଛେ ଇନେ, ନା ହେଲେ ଏତ୍କି। ଏ ବିଲେ, ହଁ, ହଁ। ବ୍ରହ୍ମା କାର ଅଭିଶାପରେ ସୁଭଦ୍ରା ରୂପ ନେଇଛନ୍ ବୋଲିକି ମୁଇଁ ପଚରାଲି। ତାଙ୍କର ମା ଦେଇଥିଲେ ବୋଲେ, ଦେଖା ତ ତୋର ବହି। ବହି ଦେଖା ତ, କେନ୍ ବହିରେ ପଢିଛ ଯେ? ହଁ, ବହି ଦେଖା ନା। ଏ ପିଲେ, ମୋର୍ ବନକେ ସେ ପ୍ରଶ୍ନ କରୁଛେଁ ଫେର୍। ବ୍ରହ୍ମା କାର ଅଭିଶାପରେ ହଁ, ହଁ। ସୁଭଦ୍ରା ରୂପ ନେଇଛନ୍? କାର ଅଭିଶାପରେ? ଟିକେ କହିବ, ତୁମର ଦକ୍ଷତା ଅଛେ ବଏଲେ। ତାଙ୍କର ମାତାଙ୍କର ଅଭିଶାପରେ ବୋଲଛେ, ସମ୍ପୂର୍ଣ୍ଣ ଫେଲ୍। କାହିଁ ଗଲା ସେ ପୁଅ? କାହିଁ ଗଲା, ଡାକ ତାହାକେ। ତମର କୁଟୁମ୍ବ ବସି ଆଗ କହ ତ। ଯେ ଗଁରା ଫିର୍ ଛାଡ଼ିକିରି ପଲାବାର କଥା ଏଠାକୁ ଆଜ୍ଞା। ବସିଥିବୁ, ସବୁ ଶୁନବୁ, କାହିଁ ଗଲା ସେ ପୁଅ, ଡାକ ତାକେ। ଏ ପିଲେ, କେନ୍ତା ଆସବା? ଏ ମା, ସମ୍ବଲପୁରୀ ଗା, ଖାଲି ସମ୍ବଲପୁରୀ ଗା ଏଠାନେ। ଏ ମତେ ସାରି ଦେଲା, ସାରି ଦେଲା ରେ, ପିଲା, ଟିକେ ପିଲା, ଟିକେ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ, ଗୁରୁ ପିଲା, ଟିକେ ପିଲା, ଇ ରସ ପିଲା ଯାହା କଲା। କାଁ ବୋଲୁଛେ ବାବୁ? ଯେନେ ଦେଖିଲେ ଇ ତ ଗାଧରା, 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 ଇ ନଟ ନଗର ମାଇ ତ। କାଣା କଲା? ଏ ମତେ ସେଥାନେ ହୁରିଆ କଲା ରେ। ଗୁରୁ ପିଲା, ଟିକେ ପିଲା, ଇ ରସ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ନାଚବା। ବାବୁରେ। ହଁ। କେନ୍ତା ଅଛ ବାବୁ? ଭଲେ ଭଲେ ଗଲେ ସାଥେ କିଛି କଥା ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଲୋକ୍ ଜାନଲେ କାଁ ବଲବେ ଗୋ ପିଲା, ମୁଇଁ ପରେ ତୁମର ମାଇ। ଏ ବିଲେ, ହଁ। ମୋର ବନି ଗୀତଟେ ଗାଇଲେ ବାବୁ। ହଁ। ସଙ୍ଗାତରେ, ସଙ୍ଗାତରେ, ଏଟା କିଏ କାହାକେ କହିଥିଲା ଟିକେ କହିବୁ ତ? ଖଣିଆ ଗୀତ ଆର୍ ଗଣିଆ ଖାଲି ଗୀତ। ଗାଇଦେଲେ ନାଇଁ ହୁଏ। ଆର୍ ତାର ଅନ୍ତରାଟା ଟିକେ ଗାଇବ ତ, ତାର ତଲି ପଦ ଗାଇବ। ଭଲେ ଭଲେ ଗଲେ ସାଥେ କିଛି କଥା ନାଇଁ, ଲୋକ୍ ଜାନଲେ କାଁ ବଲବେ ଗୋ, ମୁଇଁ ପରେ ତୁମର ମାଇ। ଭଲେ ଭଲେ ଗଲେ ସାଥେ କିଛି କଥା ନାଇଁ, ଲୋକ୍ ଜାନଲେ କାଁ ବଲବେ ଗୋ, ପିଲା ମୁଇଁ ପରା ତୁମର ମାଇ। ବାବୁରେ। ହଁ। ଇଟା ମତେ କହୁଛେ ବଲବେ। ସେ ରାଧା କହୁଛନ୍ ବାବୁ କୃଷ୍ଣଙ୍କୁ। କାଁ ବୋଲୁଛନ୍? ବାବୁରେ, ଦୁହି କାନକେ ଧରି ତୋର ପଚେଇ ଦେସି। ସତେ କାଏଁ? ଏ ବିଲେ, ଦୁହି କାନକେ ଧରି ତୋର ପଚେଇ ଦେସି। କାନ ପୁରା ଛିଡ଼ି ଯାଉ। ହେନ୍ତା। କାଁ ବୋଲୁଛନ୍ ବାବୁ? ଏ ମତେ ଲାଗୁଅଛେ ଗୁଲୁଗୁଲା ରେ।